ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି, ତେତେଲ ପତ୍ରେ ହେସି କାଏଁ ଖଲି। ହଁ। ଲମ୍ ଚହଟି ବେସାର ବାଟି ଘଏତା ଦେଖିଲେ କରସ କାଠି ଝାର ବୁରୋ ଗେଇ ପତରା ବିରି। ହଁ। ଇ ଆମର ଗଭରା ଏରିଆର ମଧୁଆ ମାନକର ମେହେଜି ମନ୍ ନିକେ ଏଇ ବଫୁ କୋଟି ଲେଡେ ଦେମି ଯେ ଲବଡ଼ ବାଗି ଲମି ଯିବ। ପେ, ପେ କରବ। ଆରେ ପାନି ଟଲମଲ ପୁନ୍ନି ପତର ରାହସ ବନ୍ଦର କଇଁ। ହଁ। ତେତେଲ ଚୁହା ଚୁଇ ଦେମି ବନ୍ଦ ପଡ଼ାର ଷାଁଢ଼ ଘରର ପାଗଲିଆ ଷଣ୍ଢ ମୁଇଁ। ଆଚ୍ଛା, ଆଚ୍ଛା। ମତେ ରଙ୍ଗ ଢଙ୍ଗ ବୋଲୁଥିଲେ। ହଁ। ହେଁ? ହଁ। ନିଜର ମୁନୁଷ କେ ପରେ। ହଏ, ହଏ। ଆରେ ନିଜର ନାକ ତ ଚେପଟି ଥିବା। ହଁ। ନିଜର ନାକ ତ ଚେପଟି ଥିବା, ଦର୍ପଣ ନି ନା କାଁ କରିଦେବ? ହେ କା, ସଲକା ବାକା। ସଲକା ବାକା। ହଁ। ଆରେ ଲିମଛାଲି କେ ତ ଉଷୋ ବୋଲି ପିଇବ। ହଁ। ଅଟୋମେଟିକ ପିତା ଏକା କରବା। ପିତା କରବା। ହେ ଗିନା କେ ଚାବଲା କମବା କେ। ନାଇଁ। ବୋଇଲେ ଏଇଟା ମୁଇଁ ଗିନା କେ ଚାବୁଛେ ବୋଲ। ଅବଧାନେ। ରାଧା ଘରେ ବି ତ ମୋର ବାଗିର ମୁନୁଷ ପିଲାଟେ, ହେଁ? ହଁ। ମେଛା ଦାଢ଼ି କାଟି ଦେଇ କରି। ହଁ। ଇହାଦେ ଶାଢ଼ୀ ସାୟା ଗୁଟେ ପିନ୍ଧି ଦେଇଛନ୍। ଆର୍ ଦେଖେଇ ହଉଛନ୍ ଯେ ମୁଇଁ ଗୁଟେ ରାଧା ବୋଲି କରି। ଆର୍ ରାଧା ମୋର ନବ ଛଅ ହେଲା। ହଁ। ରାଧା ମୋର ନବ ଛଅ ହେଲା। ଆରେ କଥା ଗୁଟେ ପଚାରୁଛି, କହିଦେବ ଭଲାରେ। ରାଧା ମୋର ନବ ଛଅ ହେଲା। କଥା ଗୁଟେ ପଚାରୁଛି, କହିଦେବ ଭଲାରେ। ରାଧା ମୋର ନବ ଛଅ ହେଲା। ଆରେ ପୁରୁଷ ତୁଇ ହୋଇ କରି ନାରୀ ବେଶ ଅଛୁ ଧରି, ପଏସା ଘିଚିବାର ପାଇଁ ମୋର ଘୁରା ମୁହିଁ, ପଏସା ଘିଚିବାର ପାଇଁ। ଏ ଗୋ, ଶୁଣ ତ। ହଁ। ଏରା ପିଲା ଗୁଟେ, ମୁଇଁ ମାଝି ହେନି, ସମ୍ବଲପୁରୀ ଗାନି କି ଡାଲଖେନି ନାଚନି କି ପଏସା ଲୋକରନୁ ବି ଘିଚନି। ହଁ। ତମର କାଁ ମୁହେଁ ଜୁଇ ଲାଗଲା ସେଟା? ଆରେ କେନ୍ତା ସେ, ଆମେ ବି ତ ନା ଶାଢ଼ୀ ପଟାଟେ ପିନ୍ଧିକରି ଏ ମାଗୋ, କାହିଁ ଯାଇଥିଲି ରେ ବାବୁ, ଏନି ହେଟା କା। ହଁ। ତୁଇ ପିନ୍ଧି ପାରବୁ କା? ହେଁ? ହେନ୍ତା ପିନ୍ଧି ପାରବୁ। ହେନ୍ତା ରାଧା, ଡିସ୍କୋ ରାଧା, ମୁଇଁ ବି ବାହାରସି ସମ୍ବଲପୁରିଆ ରାଧା। ତମେ? ଡାଲଖାଇ ମେଲା ଜଣ ଚୁଟକୁ ଚୁଟା ଗାଇ ଦେଇକରି ନିକେ। ହଁ। ମୁଇଁ ବି ହେନ୍ତା ସମ୍ବଲପୁରୀ ରାଧା। ଇ ସମ୍ବଲପୁରୀ ଗୁଆ ରାଧା ତୁମେ ବି ବାହାରସ? ହଏ ଗୋ। କେତେ ଥର ବାହାରଲ ନ? ପାଞ୍ଚ ଥର। ପାଞ୍ଚ ଥର? ହୁଁ। କେନ୍ ଠାନେ ବାହାରିଥିଲ? ଆମର ଗାଁର ପତରଫଡ଼ି ଭିତରେ। ପତରଫଡ଼ି ଭିତରେ? ହଏ। ଆଗ ଖାଲି ରାଧା ବାହାରସ କି ଆର୍ କାଣା ବାହାରସ? ଠେଟେଲ ବି ବାହାରସି, ବାଣି, ବାଣି। ଠେଟେଲ? ହଏ। କେନ୍ ପାର୍ଟି ମାନକେ ଗଲେ? ଇଟା ଟୁକେଲ ପାର୍ଟି ମାନକୁ ଗଲେ ଠେଟେଲ ବାହାରସି, ବାଣି। ଟୁକେଲ ପାର୍ଟି ଡଣ ମାନକେ ନାଚି ଗଲେ ଠେଟେଲ ବାହାରସ? ହଏ। ଆର୍ ମୋର ପାର୍ଟିରେ ହେଲେ ଚନ୍ଦ୍ରସେନା ବାହାରସ? ହଏ। ଆଗ ଆସ ତ, ଯଦି ଟୁକେଲ ପାର୍ଟି ମାନକେ ଗଲେ ଠେଟେଲ ବାହାରସ, ହଁ। ଟୁକେଲ ପାର୍ଟି ଠେଟେଲ ତ ଅଲଗା ହଉଥିବା ଟିକେ। ଅଲଗା ହବା ନାଇଁ। ଇନ ବାହାରି ପାରବ? ହଁ। ଠେଟେଲ? ଓ, କାଁ ହେଲା ନି ବାହାରି? ଟୁକେଲ ପାର୍ଟି ଠେଟେଲ। ଡରମି ବୋଲଛ କେଁ? ଦେଖ ଟିକେ ବାହାରି ଦେଖ କେନ୍ତା ଠେଟେଲ ବାହାରସ ଯେ। ନି ବାହାରି ପାରବ। ଆଗ ଠେଟେଲ ବାହାରୁଛେ। ଠେଟେଲ ବାହାରୁଛେ। ଠେଟେଲ ବାହାରସି ଗୋ। ବାହାରି ଦେଖ ଟିକେ ଦେଖ। ଏ ଧାନେ। ହଁ। ତାହେଲେ ବାହାରି ଦଉଛେ ଶୁଣ। ହଁ। ମୁଇଁ ପରେ ଫାର୍ଷ୍ଟ ଟାଇମ ଷ୍ଟେଜ କେ ପଲେଇ ଆଇନି। ଷ୍ଟେଜ କେ ଆଇଲ? ହଁ। ଆମ ନନି ଯେନ୍ତା ଆସଲେ। ଆସଲା। ହଁ। ହରି ଶ୍ରୀ ହରି କରିଦେନି, ଚୁଲଚୁଲା ଦୁଇଟା ଝିଡ଼ି ଦେନି, ଝିଡ଼ି ଦେଲ। ଭଜନ ଭୁଜନା ଦୁଇଟା ଗାଇଦେନି। ହଁ। ଆର୍ ଢୁଲିଆ କେ କହୁଛେ। ଢୁଲିଆ କେ? ହଇ। କାଁ ବୋଲଛ? ମାମୁଁ ଗୋ! ମତେ ନେଇ ଛାଡ଼ ନ ପିଲା, ମୋର ବହୁ ନୁରୁଥିବେ। ହେନ୍ତା ପଲାବୁ ନ କାଁ ଗୋ? ଏ ମା, କେନ୍ତା ସେ ଯିମି? ଏ ମା, ତୋର ନାଁ କାଁ ଟିକେ କହ ଆର୍ ଯିବୁ। ମୋର ନାଁ କାଁ ଥି କାଣା ପାସୁ ରେ ମାତରୁ? ହଁ, ତୋର ଅରିଜିନାଲ ନାଁ କାଁ କହ ଗୋ। ତାହେଲେ କହିଲେ ନାଇଁ ଦେବ ପିଲା? ହଁ, ହଁ, ହଁ। ଶୁଣୁଥ। କହ। ଗୁଲା ଗୁଲା ହେଇଛେ ରେ ମୋର କଲମି ଆମ, କଲମି ଆମ, ଏ କଞ୍ଚା ଶୁଆ ଦିଟା ଘିନ ଘିନ, କଞ୍ଚା ଶୁଆ ଦିଟା ଘିନ ଘିନ, ଏ ଘେଟରେ ଗେନ୍ଦା, ଦା ତାରେ ଘେଟରେ ଗେନ୍ଦା, ଦା ରେ ଘିନା ତାଗଡ଼ି ତାଗଡ଼ି ଘିନା, ଘିନା ଗଡ଼ି। ଇଟା ହେଲା ଟୁକେଲ ପାର୍ଟି ଠେଟେଲ। ଆରୁ? ବେଲ ବୁଡୁନ ସାର୍ ବାବା, ସମ୍ବଲପୁରୀ ଗାଏମା। ହଁ। ସମ୍ବଲପୁରୀ ଗାଇ ଗାଇ ସକାଲ ପୁଏଦେମା। ସକାଲ ପୁଏବା। ହଁ। 30,000 ଟଙ୍କା ନେବା କାନ ମୁଡ଼ି ମୁଡ଼ି। ଆମେ ପିଲା ପାର୍ଟି ମାନେ ବାହାରମା ଯେ ବେଲ ବୁଡୁନ ସାର୍ ପୁରାଣ ଗାଏମା। ପୁରାଣ ଗାଏବ। ପୁରାଣ ଗାଇ ଗାଇକିରି ସକାଲ ପାଇଯିମା। ଟଙ୍କା 15,000 ଦିଅ ହୋ ଆଜ୍ଞା, ମନେ ବୋଇଲେ କାଁ ବୋଲବେ ଜାଣିଛ? ହଁ। ବାର କର ହୋ, ବାର କର ହୋ ବୋଲବେ। ଆର୍ ସେ ଯେ ବାହାରବା ଯେ। ଏ ଗାଇ ଦେବା, ଜଲଖାଇ ମାଇଲା ଜଡ଼ ରସର କେଲି, କପଡ଼ା ଲତା ଟେକି କରି ନାଚି ଦେବା। ମା ବୁହେନ ଦେଖି ନି ପାରନ୍। ମା ବୁହେନ ଦେଖି ବି ନି ପାର। ସେ ନେବା 30,000। 30,000। ଆର୍ ଆମେ ପୁରାଣ ଗାଇ ଗାଇ ମରିଗଲେ ବି ସୁଧା। 15,000 ଦେବ ହୋ ଆଜ୍ଞା ବୋଲେ ବାର କର ହୋ, ବାର କର ହୋ ବୋଲବେ। ହଁ। ଇଟା ହେଲା ଟୁକେଲ ପାର୍ଟି ଠେଟେଲ ବୋଲ। ହଁ, ହଁ। ଆଚ୍ଛା। ଆରେ ପୁରୁଷ ତୁଇ ହୋଇ କରି ନାରୀ ବେଶ ଅଛୁ ଧରି, ପଏସା ଘିଚିବାର ପାଇଁ ମୋର ଘୁଡ଼ା ମୁହିଁ, ପଏସା ଘିଚିବାର ପାଇଁ। ସତ୍ୟ ତ୍ରେତୟା ଦ୍ୱାପରେ କିଏ ହୋଇଥିଲା ରେ, ରାଧା ମୋର ନବ ଛଏଲା। କଲି ଯୁଗର କଥା ତୁମେ କହିଦେବ ଭଲାକେ, ରାଧା ମୋର ନବ ଛଏଲା। ଶାଢ଼ୀ ପାଇଥିଲେ। ହଁ, ହଁ। ଶାଢ଼ୀ ପିନ୍ଧିଛନ୍। ହଁ। ତାକର କାନି ପନତ ମନକୁ ଧଡ଼ି ଲାଗିଛେ। ହଁ। ଭିତର ଆଡ଼େ କିଏ ଅଛେ, ଉପର ଆଡ଼େ କିଏ ଅଛେ? ହଁ। ସେନ୍ଦୁର କଜଲ ଯେନ୍ ମାଖିଛ, ହେଟା କେନ୍ଠାନୁ ପାଇଥିଲ? ହଁ। ତମର ଅଙ୍ଗ ଆବରଣ ସବୁ କବ, ଚାପର କଥା ବି କେନୁ ପାଇଲ ଯେ କହବ? ହଁ, ହଁ। ପାଞ୍ଜଲ ପିନ୍ଧସନ୍ ନି ହେଲେ ମେହାଜି ମାନେ, ମାନେ କାଁ କରି ଚାପ୍ ପିନ୍ଧବେ? ବେଶ, ପାଞ୍ଜଲ ପିନ୍ଧବା। ସକାଲ ପାଇଲେ ଯେନ୍ ମାଝି କି ସେ ମୁନୁ ସେ ମୁ, ହଁ। ଏନ୍ତା ଇଜ୍ଜତ ମହତର କଥା ମାନେ ନି କହନ ମାମୁ। ବାଃ। ଏତେ ଲୋକ ଦେ ଏନ୍ତା ଇଜ୍ଜତ ମହତର କଥା ନି କହନ। ହଁ। ଯାର ଦିହେଁ ଇଜ୍ଜତ ମହତ ଥିସି, ଏନ୍ତା ଲୋକ ଦେ ନିଜର ମାଝିର କଥାକେ ନେଇକରି ନି କହନ, ଜାନଲ? ଓ ମୋର ଗୋ ଇଜ୍ଜତ ବାଲି, ତମର ଇଜ୍ଜତ ଥି କାଣା କାଲିଆ ଯୋଜନାର ପଇସା ପଡୁଛେ କି ସୁଭଦ୍ରା ଯୋଜନାର ପଇସା ପଡୁଛେ ଇଜ୍ଜତ ଥି? ଇଜ୍ଜତ ଥି। ଇଜ୍ଜତ ଦେଖେଇ ହଉଛ। ଆର୍ ମୁଇଁ ତମର ଇଜ୍ଜତ ମହତର କଥା କହିଲେ କେନ୍ତା ହେବା? ମୋର କା ଇଜ୍ଜତ ମହତ ଅଛେ ଯେ କହେବ? କାଁ ହେଲା ତମର ଇଜ୍ଜତ ମହତ? ମୋରଟା ଛୁଆ ବେଲୁ ନେଇ ଗଲା ଗୋ। କେନ୍ତା, କିଏ ନେଇଗଲା? କିଏ? ହଁ। ଯେତେବେଲେ ଏନ୍ତା ଶୀତ ମସିହା, କାର୍ତ୍ତିକ ମସିହା ମୁଇଁ ଜନମ ହେଲି। ହଁ। ମୋର୍ ମା ଯେତେବେଲେ ଜନମ କଲା, ହଁ। ଏକଲା ନ ଥାଏ ମୋର୍ ମା। ହଁ। ଏନ୍ତା ମୂଷା ଛୁଆ ହେଇକରି ଜନମ ହେନି। ଛୋଟ ହେଇକରି। ହଁ, ଶୀତେ ଏନ୍ତା ଥରି ଯାଉଥାଏ। ହଁ। ଶୀତେ ଥରି ଯାଉଥାଏ ଯେ ବୁଆ ମୋର୍ ପୁଅ ଏଇଟା ଶନି ଢାପି ଦେଲା ଲଗା ବଏଲା ମୋର୍ ମା। ହଁ। ମତେ ଛାଡ଼ି କରି କେନ୍କେ ପଲାବା? ଯେ ଜାନି ଯାଇ ନି ପାରନ୍। ଯାଇ ନି ପାରେ, ବିଲେଇ ବି ବେଟି ନେଇ ଯିବା। ଏନ୍ତା ବୋଲି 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 ସକାଲ ପାଇଗଲା। ସକାଲ ପାଇଗଲା। ହଁ। ତାପରେ ପୂର୍ବ ଦିଗ ଆଡୁ ସୂର୍ଯ୍ୟ ଉଦୁଥ। ସୂର୍ଯ୍ୟ ଉଦି ଆସୁଛନ୍। ସୂର୍ଯ୍ୟ ଉଦୁଛନ୍ ଯେ ନିକେ। ହଁ। ମୋର୍ ମା ନେଲା ଆର୍ ସୂର୍ଯ୍ୟ କିରଣ ହେଲେ ଖରା ଟିକେ ପାଇଲେ। ଆର୍ ମୋର୍ ପୁଅ ଟିକେ ଟେଟା ବା ବଏଲା। ହଁ। ଆର୍ ନେଲା ଆର୍ ସୂର୍ଯ୍ୟ କିରଣ ଥି ଦେଖେଇ ଦେଲା। ହଁ। ସବୁ ମୋର୍ ଇଜ୍ଜତ ମହତ କେତେ ସୂର୍ଯ୍ୟ କିରଣ ସବୁ ଘିଚି ନେଲା ଗୋ। ଆର୍ କେନେ ଅଛେ ଯେ ପାଇବ? ନାଇଁ, ନାଇଁ। କହ ବୋଲ ଖାଲି କହେମି। କହ ଗୋ। ଯେନ୍ ଯେନ୍ ଆଜ୍ଞା ମାନେ ନି ଜାନବାର୍, ହଁ। ମାନେ ଆଜ୍ଞା ହଉଛ ବନପଡ଼ାର। ବନପଡ଼ା। ବନପଡ଼ାରେ ଗୁଟେ ଫାଣ୍ଡି ମାନେ ଥାନା ଅଛେ। ଅଛେ। ଆମରି ପାଖେ ଲରମାରେ ଯେନ୍ତା ଗୁଟେ ଥାନା ଅଛେ। ହଁ, ହଁ। ବନପଡ଼ାରେ ସେନ୍ତା ଗୁଟେ ଫାଣ୍ଡି ଅଛେ ଆମ ଥାନା। ହଁ। ଥାନା ସାମ୍ନାରେ ଗୁଟେ ବଜାର ବସିଛି। ହଁ। ଆଉ ସେ ବଜାରରେ ଗୁଟେ ଲିମ୍ ଗଛଟେ, ମାନେ ଅଙ୍ଘା ପୁରା ଲିମ୍ ଗଛଟେ ଅଛେ। ହଁ, ହଁ। ଲିମ୍ ଗଛରେ ଗୁଟେ ପୋଷ୍ଟର ଲାଗିଛେ, କେବେ କେବେ ଆଜ୍ଞା ମାନେ ଗଲେ ଦେଖିବେ। ହଁ। କାଁ ବୋଲି ଲାଗିଛେ? କାଁ ବୋଲିକିରି? ପରିଧାନ ଟେଲର ବୋଲିକିରି। ହଁ। ଆଉ ସେ ପରିଧାନ ଟେଲରର ଟେଲର ମାଷ୍ଟର ହଉଛନ୍ ପରେ ଆଜ୍ଞା ଚେତନ ସାଣ। ଚେତନ ସାଣ। ଯଦି ପରିଧାନ ଟେଲର ବୋଲି ପୋଷ୍ଟର ଟେ ଚେଡ଼େ ପୋଷ୍ଟର ଲଗେଇ ପାରଲେ, ହଁ। ମାନେ ହେଡ଼େ ପୋଷ୍ଟର ଲେଖି ପାରଲେ, ହଁ। ଟେଲର ମାଷ୍ଟର ଚେତନ ସାଣ ବୋଲି, ହଁ। ସେ ଟେଲର ମାଷ୍ଟର ମାନେ କାଣା ସିଲଉଥିବେ ଗୋ? ପ୍ୟାଣ୍ଟ, ସାର୍ଟ, ବୁଟ, ଚପଲ। ଏ ବା, ଚପଲ ପଢ଼େ ବୁଟ ସିଲାମ କରେ, ହଁ। ସୁଟ ସଫାରି। ହଁ, ହେଟା ନା ସୁଟ କି ଓ, ସୁଟ ସଫାରି ଢିଲା ପାଇଜାମା ସିଲେବାର କଥା। ହଁ, ହଁ। କିନ୍ତୁ ଇ ଟେଲର ମାଷ୍ଟର କାଣା ସିଲାସନ୍ ଜାନିଛ? କାଣା ସିଲାସନ୍? ଶନିବାର ଦିନ ଯଦି ହେଇଗଲା ବଜାର ବସିଗଲା, ହଁ। ହେ ଲିମ୍ ଗଛର ବୁନ୍ତଲକେ ଟେଲର ମେସିନକେ ବହରେ ଥିସନ୍, ହଏ। ଆର୍ ଯେତେ ଲୋକର ଫଟା ଟୁଟା ସିଲଉଥିସନ୍। ହଁ। କାଁ ଇଜ୍ଜତ ମହତ୍ଟେ ତମର ଅଛେ? ମାଏପର ଫଟା ସିଲୋ। ଆରେ ଫଟା ସିଲା ନି ଯିବି, ଲୋକର ଖରାପ କାମ ନି କରବା। କାଣା ଖରାପ କାମ ନି କରବା? ଫଟା ସିଲୋ। ହେ, ଫଟା ଟୁଟା ସିଲୋଚ, ଚିରା ଫଟା ଚୁଟୁଚ, ହେଟା ଲୋକର ଖରାପ କାମ ନି କରବା? ଖରାପ କାମ କରୁଛେ। ନି କରବାର ଖରାପ କାମ। ଲୋକର ଇଜ୍ଜତ ଧାପୁଛେ ରେ ମେହେଜି, ଇଜ୍ଜତ ଧାପୁଛେ। ବାह ଗୋ, ଇଜ୍ଜତ। ମାମୁ, ସେମାନେ ମତେ ପ୍ରଶ୍ନ ପଚାରିଛନ୍ ହଁ, ହଁ। ଯେ ଏନ୍ରା ପିଲା ଗୁଟେ କେନ୍ କାରଣରୁ ତୁମେ ମେହେଜି ହେଇଛ? ବେଶ, ବେଶ, ବେଶ। ଆଗୋ, ଆମକେ ମନକେ କିଏ ପଚାରୁଛେ? ହଁ। ଆମର ନୁ କେଡ଼େ କେଡ଼େ ଏନ୍ରା ମାନେ ମେହେଜି ହେଇକିରି ନାଚିଛନ୍ ଜାନିଛ ତ? ଡଙ୍ଗର ପର୍ବତ ଆଡ଼େ। ହେ, ଡଙ୍ଗର ପର୍ବତ ଆଡ଼େ ବଇନି କେନ୍? ହଁ। ଏ ମାର ସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନାରୀ। ସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନାରୀ। ଆଖି ଥାଉ ଥାଉ ହେଲୁ କଣାରେ ଅନା, ତା ନା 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 ନା। ରସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନାରୀ। ମାମୁ ଗୋ, ସତ୍ୟ ଯୁଗରେ କେନ୍ ଏନ୍ରା ଆମର ବାଗିରି ମାଝି ହେଇକିରି ନାଚିଥିଲେ ମାମୁ? ଆଗୋ ବିଷ୍ଣୁ ସେ ସତ୍ୟ ଯୁଗରେ ମା ମୋହିନୀ ରୂପ ଧଇଲେ ଗୋ, ମୋହିନୀ ରୂପ ଧଇଲେ। ବିଷ୍ଣୁ ନାରୀ ବେଶ ହେଲେ ଗୋ, ଦେବେ ସୁଧା ପରସିଲେ ମା, ଦେବେ ସୁଧା ପରସିଲେ। ପଣ୍ଡିତ ଜନେ ବୁଝିବେ ସିନାରେ ଅନା, ତା ନା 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 ନା। ରସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନାରୀ। ସତ୍ୟ ଯୁଗରେ ଯେତେବେଲେ କ୍ଷୀରସିନ୍ଧୁକେ ମନ୍ଥନ କରିଥିଲେ, ବେଶ। ସେନୁ ଅନେକ ଗୁଡ଼ାକ ଯା ବାହାରିଥିଲା। ହଁ। ଲାଷ୍ଟକେ ବଡ଼ା ଜିନିଷ ବାହାରୁଛେ ଆର୍ ଯେତେବେଲେ ବିଲି ଦେଲେ, ହଁ। ସବୁ ତକ ବିଷ ହେଇଯାଇଥିଲା। ହଁ। ତାପରେ ମଝିରେ ଅମୃତ ବି ବାହାରିଥିଲା। ହଁ, ହଁ। ଯେତେବେଲେ ଅମୃତ ବାହାରିଗଲା ମାମୁ, ହଁ। ଅସୁର ମାନେ କାଏଁ କଲେ? କାଏଁ କଲେ? ଅମୃତକେ ଧରିକିରି ଭାଗି ଯାଉଥିଲେ। ହଁ। ସେ ଟାଇମକେ ବିଷ୍ଣୁ ଭଗବାନ ଆମର ବାଗିର ଗୁଟେ ମାଝି ହେଲେ। ହଁ, ହଁ। ଯାଇକିରି ଅସୁର ମାନଙ୍କର ସାମନାରେ ଗୀତ ଗାଇକିରି ନାଚିକିରି ଅସୁର ମାନକେ ଭୁଲାଲେ। ହଁ। ଅମୃତକେ ଆନିକିରି ଦେବତା ମାନକେ ଦେଇଥିଲେ। ହଁ, ହଁ। ସୁରା ଅର୍ଥାତ୍ ହେଲା ମଦ। ମଦ। ମଦ ଯେତେ ଅସୁର ମାନକେ ଦେଇଥିଲେ। ହଁ, ହଁ, ହଁ। ହେ ବିଷ୍ଣୁ ଭଗବାନ ମାଝି ହେଇକିରି, ହେ ଅସୁର ମାନଙ୍କର ସାମନାରେ ନାଚିଲେ ଲାଇନ ଲାଗଲା। ହଁ। ମୁଇଁ ମାଝି ହେଇକିରି ଇ ଗବରା ଗାନ ନାଚିଦେନି, କାଏଁ ଲାଷ୍ଟ ଲାଗଲା? ସେ କଥା ମୁଇଁ ନି କହବା। ହଁ। ବିଷ୍ଣୁ ଭଗବାନ ତ ଅମୃତ ବାଣ୍ଟିଥିଲେ। ତମେ ଯେନ୍ ଇନେ ବସିକରି ଆଜ୍ଞା ମାନେ ମା ବହେନ ଦେଖୁଛ, ସେମାନଙ୍କୁ ତମେ କାଣା ବାଣ୍ଟୁଛ? ଆଗ ବିଷ୍ଣୁ ଭଗବାନ ଯେ ଅମୃତ ଦେଇଥିଲେ, ବେଶ। ମୁଇଁ କାହିଁ ପାଇମି ଯେ ଅମୃତ ଦେମି ମାମୁ? ହଁ। ମୋର ଗୁରୁ ଧର୍ମ ଯାହା ଜ୍ଞାନ ଟିକେ ମାର୍ଜନା କରିଛେନ୍, ହଁ। ଭାବିନିଅ ଯେ ଇଟା ବି ଗୁଟେ ଅମୃତ ବୋଲି। ଇଟା ଗୁଟେ ବି ଅମୃତ। ବେଶ, ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ। ହଁ। ତ୍ରେତୟା ଯୁଗେ କିଏ ମାଝି ହେଇଥିଲେ? ତ୍ରେତୟା ଯୁଗେ କିଏ ହେଇଥିଲା? ଏ ମା, ତ୍ରେତୟାରେ ରାବଣ ଗୋରେ ଗୋ। ଶିବ ତାଣ୍ଡବେ ନାଚିଲେ ମା। ଶିବ ତାଣ୍ଡବେ ନାଚିଲେ। ସ୍ତ୍ରୀ ବେଶ ମହାଦେବ ମା, କଲେ କ ଶିବ ତାଣ୍ଡବ ଗୋ, କଲେ କ ଶିବ ତାଣ୍ଡବ। ରାମାୟଣର ଏ ବନ୍ଦନାରେ ଅନା, ତା ନା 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 ନା। ରସକେ ରସିଆ ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ତ୍ରେତୟା ଯୁଗେ ଯେତେବେଲେ ରାବଣଙ୍କର ସଭା ହେଇଥିଲା, ହଁ। ରାବଣ ମହାପ୍ରତାପୀ ଦୁଷ୍ଟ ଥିଲେ। ଆଚ୍ଛା। 56 ଗଣ୍ଡା ବର ପାଇଥିଲେ। ପାଇଥିଲେ। ଆରେ ଦେବତା ମାନେ ମୋର ଛିଡ଼ା କାଚ ବୋଇଲେ ରାବଣଙ୍କର ଛିଡ଼ା କାଚୁଥିଲେ ଦେବତା ମାନେ। ଆଚ୍ଛା, ଆଚ୍ଛା। ସେ ସମୟରେ ଶିବ କାଏଁ କରିଥିଲେ? କାଁ କଲେ? ତାଙ୍କର ଜଟକେ ଖୋଲି ଦେଇଥିଲେ। ହଁ। ଅଧେ ଲେଙ୍ଗଟ ମାରିକିରି, ହଁ। ଯାଇକିରି ରାବଣଙ୍କର ସଭାରେ ତାଣ୍ଡବ ନୃତ୍ୟ କରିଥିଲେ। ବେଶ, ବେଶ। ଗୁଟେ ମାମୁ, ଶିବ ଅଧା ମାଇକିନିଆ ହେଇଥିଲେ, ହଁ। ଆଉ ଗୁଟେ ପାଦେ ନାଚିଥିଲେ। ଯେ? ଗୁଟେ ପାଦେ ଯେତେବେଲେ ନାଚିଦେଲେ, ହଁ। ଧରତୀ ମାତା ରକତ ପୁଚକି ପକେଇଥିଲେ। ଆର୍ ଦୁଇ ପାଦେ ଯଦି ଦୁଇ ପାଦେ ନାଚିଥିଲେ? ସମ୍ପୂର୍ଣ୍ଣ ଆକାରେ ମୋର ବାଗିର୍ ଏନ୍ତା ଭାଜି ହେଇଥିତେ। ହଏ। ଆଉ ଯଦି ଶିବ ଦୁଇ ପାଦେ ନାଚି ଦେଇଥିତେ, ହଁ। ପୃଥିବୀ ସହ ରସାତଲକେ ଭେଦି ଯାଇଥିତା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେବ ଦେବ ମହାଦେବ ଯୋଗାରୂଢ଼ ପୁରୁଷ ମହାଦେବ ବାବା, ହଁ। ହେ ଶିବ ମହାପ୍ରଭୁ ରାବଣର ସାମନାରେ ମାଝି ହେଇକିରି ନାଚିଲେ ଲାଇନ ଲାଗଲା। ହଏ। ମୁଇଁ ମାଝି ହେଇକିରି ଗବରା ଗାନ ନାଚିଦେନି, କେନ୍ ଲାଷ୍ଟ ଲାଗଲା? ଏ କଥା ମୁଇଁ ନି କହବାର୍, ରାବଣକେ ଶିବ ଡରି କରି ସିନା ନାଚିଲେ, ହଁ। ତମେ କାହାକେ ଡରି କରି ଇନେ ନାଚୁଛ କେଁ? ଆଗୋ ରାବଣକେ ଡରି କରି ଶିବ ମାଝି ହେଇଥିଲେ। ହଁ। ମୁଇଁ ମୋର୍ ଇ ପେଟ୍ ଚାର୍ ଆଙ୍ଗୁଲକେ ଡରି କରି ମାଝି ହେଇଛେ। ଓହୋ, ପେଟ ପାଇଁ ନାଟ ବୋଲୁଛ। କାଁ ଲାଇ ଲାଗଲା, ଲାଇ ଲାଗଲା ବେଲେ ଯୋଉ ମକରା ଜାଲ ଉଚି ହେବ ଯୋ। ପଛେ କରିବି। ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ, ହଁ। ତ୍ରେତୟା ଯୁଗେ ଶିବ ମାଝି ହେଇଥିଲେ, ହଁ। ଦ୍ୱାପର ଯୁଗେ କେ ହେଇଥିଲା? ଦ୍ୱାପର ଯୁଗେ କେ ହେଇଥିଲେ? ଓଏ! ଏ ମା, ଦ୍ୱାପରରେ ଅର୍ଜୁନ ଗୋ ବୃହନାରୀ ହେଲେ ଜାଣ ମା, ବୃହନାରୀ ହେଲେ ଜାଣ। ବିରାଟରେ ନୃତ୍ୟ ଗୀତ ଗୋ ନାରୀ ବେଶ ଶିଖାନ୍ତି ତ ମା, ନାରୀ ବେଶ ଶିଖାନ୍ତି ତ। ମହାଭାରତର ଏ ବନ୍ଦନାରେ ଅନା, ତା ନା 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 ନା। ରସକେ ରସିଆ ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ଦ୍ୱାପର ଯୁଗେ ଦିନେ, ହଁ। ଯେତେବେଲେ ପଞ୍ଚୁ ପାଣ୍ଡବ ଗୁପ୍ତ ବନବାସ କରି ଯାଇଛନ୍, ହଁ, ହଁ। ଯାଇକିରି ବିରାଟ ଘରେ ଗୁପ୍ତ ବନବାସ କରିଛନ୍, ହଁ। ସେ ସମୟରେ ଅର୍ଜୁନ କାଏଁ କରିଥିଲେ ମାମୁ? କାଏଁ କଲେ? ବୃହନାରୀ ଆମର ବାଗିର୍ ଗୁଟେ ମାଇକିନିଆ ହେଇଥିଲେ, ହଁ। ଭାତ ତୁନ୍ ରାନ୍ଧିଥିଲେ, ହଁ। ନାଟ ନୃତ୍ୟ ଶିଖେଇଥିଲେ, ହଁ। ଦ୍ୱିତୀ କୃଷ୍ଣ କହେସନ୍। ହଏ, ହଏ। ହେ ଅର୍ଜୁନ ହେଡ଼େ ବୀରଟେ, ହଁ। ସେମାନେ ମାଝି ହେଇକିରି ଭାତ ତୁନ୍ ନାଚିଲେ, ରାନ୍ଧଲେ, ରାନ୍ଧଲେ। ମାଝି ହେଇକିରି ନାଚିଲେ, ଲାଇନ ଲାଗଲା। ହଁ। ମୁଇଁ ମାଝି ହେଇକିରି ନାଚିଦେନି, କେନ୍ ଲାଷ୍ଟ ଲାଗଲା? ହେଟା ନି କହବାର୍, ସେମାନେ ତ ଗୁପ୍ତ ବନବାସ କରୁଥିଲେ ଗୋ। ର, ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ, ହଁ। ତ୍ରେତୟା ଯୁଗେ ଶିବ ମାଝି ହେଇଥିଲେ, ହଁ। ଦ୍ୱାପର ଯୁଗେ ଅର୍ଜୁନ ମାଝି ହେଇଥିଲେ। ଆରେ କଲି ଯୁଗେ କିଏ ହେଇଥିଲା? ଆଁ? କଲି ଯୁଗେ। କଲି ଯୁଗେ? ହଏ, ହଏ। କଲି ଯୁଗେ ତମେ ଦୁଇ ଜଣ ଗୁଟେ ଗୁଟେ ରଙ୍ଗ ଇଟା। ନାଇଁ ସେ ଗୋ। ତମେ ଦୁଇ ଜଣ ଗୁଟେ ଗୁଟେ ରଙ୍ଗ। ରଙ୍ଗ ହେଇଥିବ। ତମେ ହେଇଥିବ, ମୋର ମେଛା ଅଛି, ତମରଟା ନାଇଁ ନ, ତମେ ହେଇଥିବ। ଆଗ। ଯେ, ର ତ କେନ୍ତା ରଙ୍ଗ? କେନ୍ତା ରଙ୍ଗ? ହଏ, ହଏ। ଏ ମା, କଲି ଯୁଗେ ଚୈତନ୍ୟ ମା, ନାଦିଆ ନଗରେ ଜନ୍ମ ଗୋ, ନାଦିଆ ନଗରେ ଜନ୍ମ। ହରେ କୃଷ୍ଣ ହରେ ରାମ ଗୋ, ରଙ୍ଗିଆ ବେଶରେ ଜାଣ ମା, ରଙ୍ଗିଆ ବେଶରେ ଜାଣ। ମାମୁ, କଲି ଯୁଗେ ଚୈତନ୍ୟ ନାଦିଆ ନଗରେ ଜନ୍ମ। ହଁ। ହରେ କୃଷ୍ଣ ହରେ ରାମ ରଙ୍ଗିଆ ବେଶରେ ଜାଣ। ବାସ୍। ଯେନ୍ ମାନେ କୀର୍ତ୍ତନ ନାଚସନ୍, ହଁ। ଦେଖବ, ଗୁଟେ କାଏଁ ପାର୍ଟି ବୋଲସନ୍ ନୁ? କାଏଁ? ତାକର୍ ଧୁତି ବି ରଙ୍ଗିଆ ଥିସି। ହଁ। ଗେଞ୍ଜି ଗୁଟେ ଗୁଟେ ପିନ୍ଧିସନ୍ ରଙ୍ଗିଆ। ହଁ। ନାମାବଲି ଗୁଟେ ଗୁଟେ ଦେଇଥିସନ୍ ରଙ୍ଗିଆ। ଆଚ୍ଛା, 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 ଆଚ୍ଛା। ଆଉ ଯେନ୍ ମାନେ ଯେନ୍ ଫଟୁ ଗୁଟେ ନି ଧରିଥିସନ୍, ହଏ, ହଏ। ସେନ ଯେନ୍ ପାଞ୍ଚଟା ଭାଇର ଫଟୁ ଥିସି, ହଁ। କିଏ କିଏ କାର୍ କାର୍ ଫଟୁ ଜାନିଛ ତ? ନା ମାନେ କୁହ। ଗୌରାଙ୍ଗ, ଏକ, ନିତ୍ୟାନନ୍ଦ, ଦୁଇ, ନିମେଇ ଚରଣ, ତିନ୍, ଚୈତନ୍ୟ, ଚାର୍, ଠାକୁର, ପାଞ୍ଚ। ଇ ପାଞ୍ଚଟା ଭାଇର ଫଟୁ ଧରିକରି ଯେନ୍ ମାନେ ନାଚସନ୍, ହଁ। ତାହାକେ ଭାଗବତରେ ପ୍ରମାଣ କରିଛେ ମାମୁ। ହଁ। ରଙ୍ଗ ବୋଲି ପ୍ରମାଣ କରିଛେ, ରଙ୍ଗ। ରଙ୍ଗ। ଆଗ ରଙ୍ଗ ବୋଇଲେ କାଣା କି ବୁଝଛ? କାଣା ରଙ୍ଗ ବୋଇଲେ? ଏ ମା, କାହିଁ ଯାଇଥିଲୁ ରେ ମକର? ଏ ମା ଗୋ। ହଏ, ହେନ୍ତା ରଙ୍ଗ ବୋଇଲେ କେଁ? କେନ୍ତା ସେ? ଆଗ ହେମାନକେ ରଙ୍ଗ ନି କୁହାଯାଏ। କାହାକେ କୁହାଯାଏସି? ମାନେ ସମ୍ବଲପୁରୀରେ ଗୁଣିଆ କହେସନ୍, ହଁ। ହିନ୍ଦୀରେ ଏମାନକୁ ମାଚିଆ କହେସନ୍। ଆଚ୍ଛା। ହେଁ? ହଁ। ମାନେ ହିଞ୍ଜଡ଼ା କହେସନ୍। ଲେଦୁ ବି ବୋଲସନ୍। ରଙ୍ଗ ବୋଇଲେ କାଣା ବୋଲସନ୍ ଜାନିଛ ତ? କାଣା? ଇ ପାଞ୍ଚି ଭାଇ ଗୁଟେ ରଙ୍ଗର ବସ୍ତ୍ର ଧାରଣ କରିଥିଲେ ବୋଲିକିରି, ବେଶ। ତାଙ୍କୁ ରଙ୍ଗିଆ ବୋଲିକିରି ଗୁଟେ ଏମାନକେ ପ୍ରମାଣ କରାଯାଇଥିଲା। ନାଁ ଦେଇ ଦିଆ ହେଇଥିଲା ବୋଲ। ନାଁ ଦିଆ। ଆକ୍ଚୁଆଲି କୀର୍ତ୍ତନ କେତେ ପ୍ରକାରର ବୋଲଛ ତୁମେ? କୀର୍ତ୍ତନ ତ କୀର୍ତ୍ତନ ଗୁଟେ ପ୍ରକାର, କୀର୍ତ୍ତନ କେତେ ପ୍ରକାର? ନାଇଁ ଗୋ। କାଣା? କୀର୍ତ୍ତନ ଦୁଇ ପ୍ରକାରର କୀର୍ତ୍ତନ। ଦୁଇ ପ୍ରକାର? ହଁ। କାଏଁ କାଏଁ କୀର୍ତ୍ତନ? ଗୁଟେ ହଉଛେ ଆଁଖ ଫୁଟା କୀର୍ତ୍ତନ ଆର୍ ଗୁଟେ ହଉଛେ ଅମରି ଖିଆ କୀର୍ତ୍ତନ। ଆଗୋ, ଆଁଖ ଫୁଟା କୀର୍ତ୍ତନ ବି ଅଛେ? ଅଛେ। ଆଁଖ କେନ୍ତା କରି ଫୁଟଲା? ଆଁଖ କେନ୍ତା କରି ନି ଫୁଟବା? କେନ୍ତା କରି ଫୁଟଲା? ଇଟା ଆମର ଇ ଗାଁ ଥି ବି କରସନ୍ ଆଜ୍ଞା ମାନେ। ହଁ। ଆଁଖ ଫୁଟା କୀର୍ତ୍ତନ କରସନ୍। ଆଁଖ ଫୁଟା କୀର୍ତ୍ତନ। ବଡ଼ ବଡ଼ ଗିନି। ଏ ବଡ଼ ବଡ଼ ଗିନି। ବଡ଼ ବଡ଼ ଗିନି। ହଁ। ଆର୍ ବଡ଼ ବଡ଼ ଖୋଲ। ସେ ବଡ଼ ବଡ଼ ଖୋଲ। ହଁ। ଦାଦରା ଗିନ୍, ଦାଦରା ଗିନ୍, ଦାକ ତା, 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 ତା। ହେଟା ହଉଛେ ଆଁଖ ଫୁଟା କୀର୍ତ୍ତନ। ଯେ ଆଁଖ କେନ୍ତା କରି ଫୁଟଲା? ଇଟା ମନେକର ପହରି ଚାଲିଛେ। ହଁ। ମଣ୍ଡପ କେ ଆନଲେ ଆଜ୍ଞା ମାନେ। ହଁ। ପିଲାକେ ଗାହକ ବାହକ ପହେଲା ଢୁକେଇ ଆନବେ ଯେ ନଚେଇ ଦେବେ ଯେ ନଚେଇ ଦେବେ ଯେ ଧୁରକୁଟ କୁରକୁଟ କରି। ପିଲାମାନେ ହାଲିଆ ହେଇଗଲେ ତର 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 ବସେଇ ଦେବେ। ବସେଇ ଦେବେ। ହଁ। ଗାହକ ବାହକ ତାପରେ ତାଲମାନ କରବେ। ତାଲମାନ। ହଁ, ତାଲମାନ। ହଁ। ମୁଇଁ ପୁରା ଗାହକ। ହଁ। ତମେ ଦୁଇ ଜଣ ବାହକ। ଆମେ ଦୁଇ ଜଣ ବାହକ। ବାହକ। ଯେ ଆଁଖ କେନ୍ତା କରି ଫୁଟଲା? ଆଁଖ କେନ୍ତା କରି ନି ଫୁଟବା? ହଁ। ତାଲମାନ କରମା, ଏଇଟା ଗାହକ ଗୀତ ଗେବା। ହଁ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ। ହେଟା ଘୁଚିଥିବ ନା ଘୁଚିଥିବ। ନି ହେଲେ ଦୁଇ ଆଖି କୁଚି ଦେଲା କଚୋ। ହଁ। ଏଟା ହେଲା ଆଁଖ ଫୁଟା କୀର୍ତ୍ତନ। ଆଁଖ ଫୁଟା କୀର୍ତ୍ତନ। ଆର୍ ଅମରି ଖିଆ କୀର୍ତ୍ତନ କେନ୍ତା? ଅମରି ଖିଆ କୀର୍ତ୍ତନ ସେ ଛୋଟ ଛୋଟ ଖୋଲ। ଛୋଟ ଛୋଟ ଖୋଲ। ଛୋଟ ଛୋଟ ଖୋଲ, ଛୋଟ ଛୋଟ ଗିନି। ହଁ। ହଁ। ଅଧିଆ ଗୁଟେ ଗୁଟେ ମାରିଥିବେ ଯେ। ସେ ମୁଇଁ ଯେନ୍ କହୁଛେ କୀର୍ତ୍ତନ। ବେଶ। ହଁ। ଏନ୍ତା ବୈଶାଖ ଜେଠ ମାସେ ପହରି ହଉଛେ। ହଁ। ଆର୍ ନାମ ଛାଡ଼ଲେ, ହଁ। ମହାପୁରୁକେ ବନକେ ଉହୁଲେଇ ନେବାର ଅଛେ। ହଁ। ତାକର ଦୁଃଖ ଦେଖି ନି ପାରନ। ହଁ। ହେଁ? ହଁ। ଆଘନୁ ଗାହକ ବାହକ ରେଡି ହେଇଥିବେ। ରେଡି ହେଇଯିବେ। ହେଁ? ହଁ। ରେଡି ହେଇଥିବେ। ହଁ। ଗାହକ ବଜେଇ ତାକେ ପିଇବା। ପିଇବା। ଆର୍ ଗୀତ ଗାଇବା। ହଁ। ଏ ଯେ ଷ୍ଟାର୍ଟିଂ କେନ୍ତା କରି କରବେ ଏଇଟା? କେନ୍ତା କରି ଷ୍ଟାର୍ଟିଂ କରବେ? ହଁ। बोलो वृंदावन बिहारी लाल की जय। चैतन्य ठाकुर की जय। गौर निताई की जय। बोलो भाई प्रेम से। प्रेम से राधे श्याम। ଗାନା ଏଇଟା ଗାଲା ଗୀତ। ଗାନା ଗାଇବାତ କେ? ହଁ। କାଁ ବୋଲବା? ଧା ଧା ରେ ନିମାଇ, ଆର୍ କୁକୁର ଫାନ୍ଦେ ପଡଲି ମୁଇଁ, ଧା ଧା ରେ ନିମାଇ, କୁକୁର ଫାନ୍ଦେ ପଡଲି ମୁଇଁ, ଧା ଧା ରେ ନିମାଇ। ଇଟା ଗାହକ ଗାଇବା। ଗାହକ ଗାଇଲା। ଖୋଲ କେନ୍ତା କରବା? ଖୋଲିଆ କାଁ ବୋଲୁଥିବା? ହଁ। ଗାଁ ଖୁଲୁ ସାରୁ ସା, ଘର ଦୁଆର ଢସକି ଗଲା, ଗାଁ ଖୁଲୁ ସାରୁ ସା, ଘର ଦୁଆର ଢସକି ଗଲା, ଇ ଗାଁ ଥୁ ନିକିଲ ନିକିଲ, ଇ ଗାଁ ଥୁ ନିକିଲ ନିକିଲ, ଇ ଗାଁ ଥୁ, ଇଟା ଉଠେନ ପା। ଉଠେନ ପାର ଇଟା। ଆଚ୍ଛା ଯେ ସେ ଗିନି ବାଲେ କେନ୍ତା କରିଦେବେ? କେନ୍ତା କରବେ? କେନ୍ତା କରିଦେବେ ଜାନିଛ? କଂକ୍ରିଟ ବି ତତୁଥିବା, ହଁ। ଉପର ଆଡୁ ବି ଖରା ବୈଶାଖ ମାସ। ଖରା ପଡୁଥିବା। ହଁ। ଇବା ତଲ ତାତି ଉପର ତାତି ବୁଡି ଗଲା ନ ଆମର ଗତି, ତଲ ତାତି ଉପର ତାତି ବୁଡି ଗଲା ନ। ଭାର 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 ଅମରି ଖାଇଲା ଛେଲ ବାଗିର କିନ୍ଦୁରୁଥିବେ। ହଁ। ଇଟା ହେଲା ଆମର ଗାଁକେ ହେନ୍ତା ଦିନେ ଯାଇଥିଲେ କୀର୍ତ୍ତନ। ହଁ। ଯେ ମରାଇ ଗୁଟେ ଏନ୍ତା ତରେ ତରେ ବସିକରି ଦେଖୁଥାଏ। ହଁ। ଏ ସବୁ ଲୋକକେ ବଢିଆ ଲାଗଲା ବେଲକେ ହସା ଗେଜରା କରୁଥ। ହଁ। ଆର୍ ବୁଢୀ ଯେ କାନ୍ଦୁଛେ ଠସୋ ଓ ଠସୋ। ହଁ। ଇବା ବଡମା, କାଁ ହେଲା, ଏଟା କାନ୍ଦୁଛେ କା ବୋଇଲେ। ହଁ। ସେ କୀର୍ତ୍ତନ ପାର୍ଟି। ନା ଗୋ ବଡମା ବୋଇଲେ ପଚରାଲେ। ପଚରେ ଗଲେ। ହଁ, ନା ଗୋ ବଡମା, ସବକୁ ଯେ ଆମର କୀର୍ତ୍ତନ ଭଲ ଲାଗଲା। ହସୁଛନ୍। ହସୁଛନ୍। ହଁ। ତୁଇ କାଁ ହେଲା ଯେ କାନ୍ଦୁଛୁ ଗୋ ବୋଇଲା। ହଁ। ଦେଖ ଗୋ ବୋଇଲା, ମୁଇଁ 3500, 3000 ଟଙ୍କା ଭତ୍ତା କେ ବି ରଖିଥିନି। ଛେଲ୍ ପଟେ ଘିନିଥିନି। ଛେଲ୍ ପଟେ ଘିନିଥିନି। ହଁ। ଭୋକର ମାରେ ବାରି ଆଡେ ଗଲା ଆର୍ ଅମରି ପତର ତିନ୍ ଚାରଟା ଖାଇଦେଲା। ଖାଇଦେଲା। ପେଟ ଫୁଲାଲା ଛେଲ୍। ହଁ। ଆର୍ ଏନ୍ତା ଭାର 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 କରି କିନ୍ଦ୍ରି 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 ମରିଗଲା। ହଁ। ତମେ ବି ସବୁ ପିଲାମାନେ କିନ୍ଦ୍ରୁଛ ଯେ, ସେ ମୋର୍ ଛେଲର ବାଗିର ସବେ ପଟ କରି ମରିଯିବ କା ବୋଇଲା। ଇଟା ହେଲା। ବୁଢୀ କାନ୍ଦୁଛେ। ଅମରି ଖିଆ ଛେଲ୍ ବୋଲା। ବେଶ। ଆଗ କଲି ଯୁଗ ଚୈତନ ମା ନାଦିଆ ନଗରେ ଜନ୍ମ ଗୋ, ନାଦିଆ ନଗରେ ଜନ୍ମ। ହରେ କୃଷ୍ଣ ହରେ ରାମ ଗୋ, ରଙ୍ଗିଆ ବେଶରେ ଜାଣ ମା, ରଙ୍ଗିଆ ବେଶରେ ଜାଣ। ଗୀତେ ଅତୁଲ୍ୟର ଏ ରଞ୍ଚନାରେ ଓନା, ତା ନା ନା ନା। ରସକେ ରସିଆ ଚିହ୍ନା ସୁନା ରେ ଚିହ୍ନିଛେ ସୁନା। ମାମୁଁ ଗୋ, ଆମେ ଏଟା ପିଲା ଗୁଟେ ମାଝି ହେଇକିରି ନାଚୁନୁ। ହଁ। ସମ୍ବଲପୁରୀ ଗାନୁ କି ଜାଣ ବି କନୁ। ବେଶ। ଲାଇନ ନି ଲାଗଲା। ହଁ। ମୁଇଁ ଯେହେତୁ ଆଜ୍ଞା ମାନେ ସମସ୍ତେ ଦେଖୁଛନ୍, ଗୁଟେ ମାଇକିନା ଡ୍ରେସ ହେଇଛେଁ। ହଁ। ମତେ ତୁଇ ଗୁଟେ ରଙ୍ଗ ବୋଇଲେ ମାଝି ହେଇଛୁ ବୋଇଲେ ଲାଇନ ଲାଗବା କେଁ? ନାଇଁ ଲାଗେ। ଲାଇନ ନି ଲାଗେ।